ଆଜ୍ଞାମାନେ ଜୁହାର, ମୁଇଁ ଆପଣମାନଙ୍କର କୌଶଲ୍ୟା ପୂରବୀ, ଆପଣମାନକୁ ମୋର୍ ଗୁଟେ ଅଧ୍ୟାୟକେ ସ୍ୱାଗତ କରୁଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଜକା ତ 31 ତାରିଖ ହେଇଗଲାନ, କାଏଲ୍ଠାରୁ ନୂଆ ବରଷ୍ ଆରମ୍ଭ ହେଇଯାଉଛେ। ଆପଣମାନଙ୍କର ଜୀବନରେ ସବୁବେଲେ ଖୁସି ରହିଥାଉ, ଆନନ୍ଦ ରହିଥାଉ ଆଉ ହସିଟେ ରହିଥାଉ, ହେଟା ମୁଇଁ ଭଗବାନଙ୍କର ଠାରେ ପ୍ରାର୍ଥନା କରମି କାଏଲ୍କା ପୂଜା କଲା ବେଲେ ନୂଆ ବରଷ୍ ଦିନ। ଆଉ ଆପଣମାନେ କେନ୍ତା କେନ୍ତା କରି ନୂଆ ବରଷ୍ ମନାଲେ ଯେ କହେବେ। ମୁଇଁ ଏତ୍କି ଖାଲି ଭଗବାନକେ ମାଗମି ଯେ ହେ ଭଗବାନ, ଦୁନିଆ ଥି କିହେ ଦୁଖେ ନି ରହୁନ୍, ସମକରର୍ ମୁହେଁ ହସିଟେ ରହୁ, କିହେ ବି ଏନ୍ତା ନେଇ କାନ୍ଦୁନ୍, କାହାର ଆଁଖି ଲୁହ ନି ଆସୁ, ସଭେ ଖୁସିରେ ରହୁନ୍, ସଭେ ଅଚିନ୍ତା ରହୁନ୍, ସମକରର୍ ପେଟ୍ ପୁରୁ, କିହେ ବି ଭୁକେ ନି ଶୁନ୍, ଗରିବ୍ ଦୁଖୀ ଦୁନିଆ ଥି ଯେତେ ଅଛନ୍, ଦୁଖୀ ଭିକାରୀ, ସମକୁ ସହାୟ ହ ଭଗବାନ, ସମକୁ ଆଶୀର୍ବାଦ ଦିଅ ଭଗବାନ ବଲକରି ମୁଇଁ ମାଗମି। କାରଣ ଭଗବାନ ଯେତେ ନିଜର୍ ଲାଗି ମାଗଲେ, ନିଜର୍ ସ୍ୱାର୍ଥ ଲାଗି ମାଗଲେ ନି ଶୁନନ୍, ଅଲଗା ଲୋକର୍ ମଙ୍ଗଲ୍ ଲାଗି ମାଗଲେ ଭଗବାନ ଶୁନସନ୍ ଓ ଆଶୀର୍ବାଦ କରସନ୍। ଆଉ ଆମେମାନେ ସମସ୍ତେ ସମସ୍ତଙ୍କର୍ ମଙ୍ଗଲ୍ ପାଞ୍ଚବାର୍ କଥା। ଆଉ ମୁଇଁ ଆପଣମାନଙ୍କୁ ଆଜକା 31 ତାରିଖେ ଯେ ମୋର୍ ଜୀବନ୍ର ଗୁଟେ, ଇ 2020 ତ ହେନ୍ତା ବି ସମକରର୍ ଲାଗି ଖରାପ୍ ଆନି ଦେଇଛେ। ନୂଆ ରୋଗଟେ ଧରିକରି ଆଏଲା, କୋରୋନା, ଯେନ୍ଟା କି ଆମେମାନେ ସମସ୍ତେ ସେଥିରେ ଆତଙ୍କ ହେଇଗଲା, ସବୁଆଡ଼େ ଚିନ୍ତା ଖେଲିଗଲା କୋରୋନା ଲାଗି। ଆଉ ସବୁଆଡ଼େ ଖରାପ୍ ପରିସ୍ଥିତି ମାନେ ସୃଷ୍ଟି ହେଇଗଲା। ହେଥିର୍ ଲାଗି ଇ 2020 ଗୁଟେ ଇତିହାସ ହେଇଗଲା ସନ୍ନଖରେ। କାହିଁକି ଏନ୍ତା ବେମାର୍ ଗୁଟେ କିହେ ନି ଜାନିଥେଁ କି ନି ଶୁନିଥେଁ। ଆଉ କୋରୋନା ଆନିଛେ, ଖରାପ୍ ଆନିଛେ 2020ରେ। ବାକି ମୋର୍ ଜୀବନରେ ଯେନ୍ ମୁଇଁ ଭଲ୍ ଦିନ୍ଟେ ଆସିଥିଲା, କୋରୋନା ରୋଗ୍ ଆଏବାର୍ ଆଗରୁ 2020ରେ ଯେନ୍ ଦିନ ଗୁଟେ ମୋର୍ ଜୀବନରେ ଭଲ୍ ଦିନ୍ଟେ ଆସିଥିଲା, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି। ମାଘ୍ ପୁନି ଦିନ, ଯେନ୍ ଦିନ ମାଘ୍ ପୁନି ଥିଲା, ରବିବାର୍ ଥିଲା, ସେଦିନ ମୋର୍ ପୁରା ସୋର୍ ହଉଛେ। ସେଦିନ ମୁଇଁ, ମୋର୍ ଗୁଟେ ବହୁତ୍ ଦିନର୍ ଅଭିଲାଷ୍ ଥିଲା, 5-6 ବର୍ଷର୍ ତଲର୍ ଅଭିଲାଷ୍ ଥିଲା ଯେ ମୁଇଁ ଭଗବାନ୍ ଶିବ ଶଙ୍କର ଯେନ୍ ଅଛନ୍ ଯେ ଭୁବନେଶ୍ୱରରେ, ତାକର୍ ନାଁ କେତେ ନାଁ ଅଛେ, ଭୁବନେଶ୍ୱର ଗୁଟେ ତାକର୍ ନାଁ, ଆଉ ଲିଙ୍ଗରାଜ୍ ତାକର୍ ନାଁ। ବେଲେ ଲିଙ୍ଗରାଜ୍ ମନ୍ଦିର୍ ଦର୍ଶନ୍ କରବାର୍ ଗୁଟେ ମୋର୍ ବହୁତ୍ ଇଚ୍ଛା ଥିଲା। ମୁଇଁ ବଢ଼ି ଶିବ ପୁରାଣ୍ ମୁଇଁ ଘିନିଛେଁ, ପାଞ୍ଚଟା ଘିନିଛେଁ। ବେଲେ ଏ ସେଟ୍, ଦୁଇ ସେଟ୍, ଯେନ୍ ପାଞ୍ଚଟା ସେଟ୍ ଅଛେ, ସବୁ ଘିନିଛେଁ। 3 ନମ୍ବର୍ ସେଟ୍ ଥି ଯେନ୍ ପଢ଼୍ସି ଯେ, ସେଥିରେ ସବୁ ଯେନ୍ ଅଛେ, ଶିବ 108 ନାଁ ଅଛେ ସେଥିରେ। ଆଉ ହେଥିରେ ଖାଲି ଭଗବାନ ଗୁଟେ ଗୋପାଲ ଭେଷ୍ ହେଇଥିଲେ, ଶିବ ଭଗବାନ, ପାର୍ବତୀ ମା ଗୁଟେ ଗୋପାଳଣୀ ଭେଷ୍ ହେଇକରି କେଲି କରିଥିଲେ। ସେଥିରେ ପଢ଼୍ସି, ମୁଇଁ ପଢ଼ିଛେଁ ସେଟା। 3-4 ବର୍ଷର୍ ତଲେ ଗୁଟେ ଖରା ମାସେ ମୁଇଁ ପଢ଼ିଥିଲି। ବେଲେ ଲିଙ୍ଗରାଜ୍ ଆଉ ମା ପାର୍ବତୀ ହେଟା ହେଲେ ଗୋପାଲୁଣୀ ଆଉ ସେମାନେ କେଲି କରିଛନ୍। ହେଥରର୍ ଲାଗି ମୁଇଁ ସେଟା ପଢ଼ିଲି। ଆଉ ବି ବହୁତ୍ କିଛି ଦେଇଛେ ହେନ୍ତା, ଲିଙ୍ଗରାଜ୍ ଦର୍ଶନ୍ କଲେ ଏନ୍ତା ଏ, ସେନ୍ତା ଏ, କୋଟି ଜନ୍ମର୍ ପାପ୍ ନାଶ୍ ହେସି, ସେନ ମା ପାର୍ବତୀ ଅଛନ୍ ଗୋରୀ ଭେଷ୍ରେ, ତାକୁ ଦର୍ଶନ୍ କଲେ ବହୁତ୍ ଭଲ୍ ଏ, ସୌଭାଗ୍ୟବତୀ ହେସନ୍। ସବୁ ଦେବୀ ଦେବତାର ବର୍ଣ୍ଣନା କରାଯାଇଛେ ସେ 3 ନମ୍ବର୍ ଅଧ୍ୟାୟରେ, 3 ନମ୍ବର୍ ବହି ଯେନ୍ ଅଛେ, 3 ନମ୍ବର୍ ସେଟ୍ରେ। ଆଉ ଲିଙ୍ଗରାଜର ସବୁ ବର୍ଣ୍ଣନା କରାଯାଇଛେ। ସେଟା ଆଘ ଗୁଟେ କାନନ ଥିଲା, ଏକାମ୍ର କାନନ ଯେନ୍ଟା ଥିଲା, ସେ ପୁରାଣ୍ ଥି ବର୍ଣ୍ଣିତ କରାଯାଇଛେ। ଏକାମ୍ର କାନନ ତ ଭୁବନେଶ୍ୱରର ଲିଙ୍ଗରାଜ୍ ଏ, ଲିଙ୍ଗରାଜ ମନ୍ଦିର ପାଖର୍ ସବୁ ଏ। ବେଲେ ମୋର୍ ସେଟା ସବୁ ପଢ଼ିକରି ଗୁଟେ ମୋର୍ ବହୁତ୍ ଦିନର୍ ଇଚ୍ଛାଟେ ଥିଲା, 5-6 ବର୍ଷ ତଲୁ ମୁଇଁ ଭାବିଥିଲି ଯେ ଲିଙ୍ଗରାଜ ମନ୍ଦିର୍ ଟିକେ ମୁଇଁ ଦର୍ଶନ କରତି ବୋଲିକରି। ଆଉ 2020 ମତେ ସେଟା ଆନି ଦେଇଥିଲା। ମାଘ ପୁନି ଦିନ ମୁଇଁ କରିଥିଲି ଲିଙ୍ଗରାଜର ଦର୍ଶନ। ଗୁଟେ ଭଲ୍ ଦିନ ମତେ ମହାପ୍ରଭୁ କଲେ। ଦୁଃଖର୍ କଥାଟେ ଯେ ମୁଇଁ 5-6 ବର୍ଷ ତଲୁ ଭାବିଥିଲି ଲିଙ୍ଗରାଜକେ ଦର୍ଶନ କରବାର୍ ଲାଗି, କିନ୍ତୁ ଫେର୍ ଥରେ ଯାଇଥିଲୁ ମଝାରେ, ଆମର୍ ବାବୁର୍ ବାଲ୍ ପକାଲୁ ଯେତେବେଲେ, ସେତେବେଲେ ବୋଧେ ମୋର୍ ଭାଗ୍ୟ ନି ଥି ଦର୍ଶନ କରବାର୍। କାହିଁକି ଭଗବାନଙ୍କର୍ ଦର୍ଶନ ଗୁଟେ ଏନ୍ତା ଜିନିଷ୍ଟେ ଏ, ଏନ୍ତା ଜିନିଷ୍ଟେ ଏ ଯେ ଭାଗ୍ୟ ଥିଲେ ହେସି, ଭାଗ୍ୟ ନି ଥିଲେ ନି ହୁଏ। ମହାପ୍ରଭୁ, ତାମାନେ ଆମେ ଭି ଯିମା, ସେ ମନ୍ଦିରର ପାସ୍କେ ଭି ଯିମା, ଆମର୍ ଭାଗ୍ୟ ଯଦି ଭଗବାନଙ୍କର୍ ଦର୍ଶନ ନି ଥିବା ବେଲେ ଆମେ କିଛି କାରଣ ଲାଗି ଭି ପଲେଇ ଆଏମା, ଦର୍ଶନ କରି ନି ପାରୁ। ଯଦି ଭାଗ୍ୟ ଥିମା ବେଲେ କେନ୍ତା କରି ଭି ଆମେ ହଜାର ହଜାର କିଲୋମିଟର ଯାଇକରି ସେ ମନ୍ଦିର୍ ଯାଇକରି ଭି ଦର୍ଶନ କରିଦେମା। ଓ କେନ୍ତା କରି ଯିମା କାଣା ଯେ ଆମେ ଭି ଜାନି ନି ପାରୁ। ଯଦି ଆମର୍ ସେ ଦିନ ସେ ତିଥି ଲେଖା ହେଇଥିବା ଭାଗ୍ୟରେ ଯଦି ଦର୍ଶନ କରବାର୍ ଲାଗି ବେଲେ। ବେଲେ ସେଟା ପହେଲା ଯେନ୍ ଯାଇଥିଲି ବେଲେ ସେ ଆମର୍ ବାବୁର୍ ବାଲ୍ ପକାଲୁ ବେଲେ, 5 ବର୍ଷ ତଲେ ଯାଇଥିଲି। ବାବୁକେ ତ ଇଟା 7 ବର୍ଷ ହେଲା। ବେଲେ ନି ଦର୍ଶନ କରି ପାରି। ଆମର୍ ବୁଇ ଦିହି ଟିକେ ନସିଗଲା ବେଲେ ଖାଲି ପୁରୀ ମନ୍ଦିର୍କେ ଆମେ ଦର୍ଶନ କଲୁ ଜଗନ୍ନାଥକେ, ଆଉ ଭୁବନେଶ୍ୱର ଯାଇ ନି ପାରିନ। ଆଉ ଦର୍ଶନ କରି ନି ପାରିନ ଯେ ଆଇଲି ଆଉ ବହୁତ ଟିକେ କାନ୍ଦଲି, କାରଣ ମୋର୍ ବହୁତ ଇଚ୍ଛାଟେ ଥିଲା ଲିଙ୍ଗରାଜ ଦର୍ଶନ କରବାର୍। ମୁଇଁ ବହିଥି ପଢ଼ିଥିଲି ସବୁ ତ ଶିବ ପୁରାଣରେ। ତାପରେ ଭଗବାନ ମୋର୍ ମନର୍ କଥା ଜାନଲେ ଆଉ ହେନ୍ତା ଗୁଟେ ତାମାନେ ହେଲା ଆଉ ମତେ ସମ୍ମାନିତ କରାଗଲା ଭୁବନେଶ୍ୱରରେ ମାଘ ପୁନି ଦିନ। 9 ତାରିଖ ବୋଧେ ପଡ଼ିଥିଲା ସେଦିନ, 9 କି 10 ହେନ୍ତା ପଡ଼ିଥିଲା। ବେଲେ ସେଦିନ ମତେ ଡାକିନେଲା ମୋର୍ ଭାଗ୍ୟ, ଆଉ ମୁଇଁ ଲିଙ୍ଗରାଜକେ ଦର୍ଶନ କଲି, ଆଉ ମୋର୍ ସବୁ ଇଚ୍ଛା ପୂରଣ ହେଇଥିଲା ସେଦିନ। ଆଉ 2020ରେ ମୁଇଁ ଗୁଟେ ଏତେ ଭଲ୍ଟେ ତାମାନେ କରିପାରିଛେଁ, ମତେ ସେଦିନ ସବୁଦିନ୍ ଲାଗି ମନେ ରହେବା। ସ୍ୱୟଂ ଭଗବାନ ଶିବ ଶଙ୍କରଙ୍କର ଦର୍ଶନ କରିପାରିଛେଁ ଯେ ଲିଙ୍ଗରାଜ ରୂପକେ ତାକର୍। ଆଉ ମୁଇଁ ଆପଣମାନଙ୍କୁ କେତେଟା କଥା କହେମି, ଆପଣମାନେ ଇଟା କରବେ। ବେଲେ ଆଜକା 31 ତାରିଖ ଏ, ବେଲେ ଆପଣମାନେ ଭି ଜାନିଥିବେ, କେତେଟା ଜିନିଷ୍ ବତେଇଥିସି, ମୁଇଁ ଯେନ୍ଟା କି ଜାନିଛେଁ ଆପଣମାନଙ୍କୁ ସେୟାର କରିଥିସି। ଇ ଯେନ୍ ବିହା ବେଲକେ, 1 ନମ୍ବର ପଏଣ୍ଟ ବତେଇ ଦଉଛେଁ ଆପଣମାନଙ୍କୁ। ସେଟା ହଉଛେ କେନ୍ତା କରି ତାମାନେ ଗୁଟେ ବରଦାନ ବାଗି କାମ୍ ଦେସି ସେ ଜିନିଷଟା। ବିହା ବେଲକେ ଯେତେବେଲେ ହାତ୍ ଗଣ୍ଠି ପଡ଼ୁଥିବା, ସେତେବେଲେ ଆପଣମାନେ ଭି କିଛି ଭାବବେ। ଗୁଟେ ଜିନିଷ୍ ଯେନ୍ଟା ପହେଲା ହେଇକରି ଭାବବେ, ସେଟା ପୁରା ଲାଗିଯାଏସି ହାତ୍ ଗଣ୍ଠି ପଡ଼ଲା ବେଲକେ। ଆପଣମାନଙ୍କର୍ ଲାଗି ଲେସନ୍ ମାନେ ଭି ଯଦି ଆପଣମାନେ ଯଦି ମ୍ୟାରେଜ୍ କରି ସାରିଲେନ ବେଲେ ଲାଗି ଲେସନ୍ ମାନେ ବୁହେନ୍ କି କେନ୍ ସାଙ୍ଗ କି ସାଥୀ ବିହା ହଉଥିଲେ ଆପଣମାନେ ବତେଇ ଦେଇ ପାରବେ ଇ କଥାଟା। ଆଉ ବିହା ବେଲକେ ଯଦି କିଛି ଗୁଟେ ଭାବବେ, ମନେକର ଆପଣମାନେ ଭାବବେ, ହେନ୍ତା ଭି ଝିଅମାନଙ୍କର୍ ସପନ୍ ଗୁଟେ କାଣା, ସେମାନେ ଧନ୍ ସମ୍ପତ୍ତି ନେଇ ଚାହନ୍ କି କିଛି ଭି ନେଇ ଚାହନ୍, ସେମାନଙ୍କୁ ଖାଲି ନିଜର୍ ଶଙ୍ଖା ସିନ୍ଦୁର୍ ପ୍ରିୟ ଏ। ବେଲେ ମୁଇଁ ଶଙ୍ଖା ସିନ୍ଦୁର୍ ଧରିକରି ମରମି ଭଗବାନ୍ ବୋଲିକରି ମାଗବେ ବେଲେ ସେଟା ଲାଗିଯିବା। ହେଟା ଆକ୍ଚୁଆଲି ମାଗବାର୍ କଥା ସବୁ ଝିଅମାନେ। ଆଉ ଧନ୍ ସମ୍ପତ୍ତି ମାଗଲେ ଭି ଲାଗ୍ସି, ଯଦି ନି କମାନି ହଉଥିବା ସେ ପୁଅର ବେଲେ କମାନି ହେସି। ଏଖା ଗୁଟେ ଜିନିଷ୍ ତାମାନେ ମାଗବେ ଆପଣମାନେ, ତିନ୍ ଚାରିଟା ଜିନିଷ୍ ନି ମାଗବେ, ଗୁଟେ ଜିନିଷ୍ ଆପଣମାନେ ମାଗବେ। ଆଉ କାଣା କହେବେ ଲାଗି ଚାହୁଁଛେ, ଆଉ ଗୁଟେ ଜିନିଷ୍। ଆପଣମାନେ ଯଦି ବହୁତ୍ଟେ ବର୍ଷା ହଉଥିବା, ଆପଣମାନଙ୍କର୍ କିଛି ଗୁଟେ ଏନ୍ତା ପ୍ରୋଗ୍ରାମ୍ ଥିବା, ବର୍ଷାକେ ଅଟକାବାର୍ ଲାଗି ଯଦି ଚାହୁଁଥିବେ, ବେଲେ ଆପଣ ମାନେ ଗୁଟେ କାମ୍ କରବେ, କିଛି ବିହା ଗୁଟେ ହେବାର୍ ଥିବା କି କେନ୍ ପ୍ରୋଗ୍ରାମ୍ ଗୁଟେ ହେବାର୍ ଥିବା, ବହୁତ୍ ଗୁଟେ ବର୍ଷା ହଉଥିବା, ବେଲେ ସେ ବର୍ଷାକେ ଅଟକାବାର୍ ଲାଗି କାଣା କରବେ, ଚଟୁ ଗୁଟେ ନେଇକରି ପକେଇଦେବେ ମଝା ଦୁଆରେ। ବେଲେ ସେ ଚଟୁ ପକାଲେ ଟିକେ ବର୍ଷା କମସି ବଲସନ୍। ଯଦି ହେଟା ନି କରବେ ବେଲେ ଭି ଗୁଟେ ଛୋଟ୍ ଛୁଆକେ, ଛୋଟ୍ ବାଲୁତ ଛୁଆକେ, 2 ବର୍ଷର୍ ଭିତରେ ଯେନ୍ ଛୁଆ ଥିବା, ସେଟାକେ ଉଲଗ୍ନ କରି କରି ମହାପ୍ରଭୁ ଘରେ ଶୁଏଇଦେବେ, ମୁଡ଼ିଆ ମରାଲା ବାଗି। ବେଲେ ବର୍ଷା ଟିକେ କମସି ବଲସନ୍। ବେଲେ ମୁଇଁ ଯେନ୍ଟା ଶୁନିଥିଲି ଆପଣମାନଙ୍କର୍ ସାଙ୍ଗେ ସେୟାର୍ କଲି, ଆପଣମାନେ ତ ଶୁନଲେ, ଯଦି ମନ୍‌କେ ଲାଗଲା ବେଲେ ଲାଇକ୍ ଗୋଟେ କରିଦେବେ। ଆପଣମାନଙ୍କୁ ମୁଇଁ ବହୁତ୍‌ଟେ ବଧେଇ ଜଣଉଛେଁ। 2021ର ଆପଣମାନଙ୍କର୍ ଲାଗି ବହୁତ ସୁଖ ଆଣିଦଉ, ସମୃଦ୍ଧି ଆଣିଦଉ, ହସି ଆଣିଦଉ ଓ ଶାନ୍ତି ଆଣିଦଉ। ହେପି 2021। ରହେଲି, ଜୁହାର।